ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. ତ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ତ ଆଜି ହେଉଛେ ସଣ୍ଡେ, ଆଉ ଇଟା ବାବୁ ଆମର୍ ସାଇ ଯାଇଛେ ଡ୍ୟାନ୍ସ କ୍ଲାସ୍। ତ ସଣ୍ଡେ ଆଜି ଟିଉସନ୍ ଛୁଟି ଅଛେ ବେଲେ, ଆଉ ତାର୍ ଆଣ୍ଟି ଡ୍ୟୁଟି ଗଲାନ, ଆଜି ବି ତାର୍ ଟିକେ କାମ୍ ଅଛେ ବେଲେ ଏଟା ପଲାଲାନ। ଆଉ ମୁଇଁ ତ ଗାଧେଇ ଗଧା କିନା ଏଟା ପୂଜା ପୂଜି ସାରିଦେଲିନ। ଆଉ ଚାଲୁନ୍ ଦେଖମା, ଭିଡିଓ ନେ କଣ୍ଟିନ୍ୟୁ ରହୁନ୍। ତ ରନ୍ଧା ବଢ଼ା ଏଖେନ୍ ଚାଲବା। ଟଫି, ଟଫି, ଏ ଟଫି ଦେଖ, ଟଫି। ଏଇ, ଶୁନବାର୍ ନି ଇଟା। ଦେଖ, କେନ୍ ଭିତରେ ସେ ଶୋଇସି, ଟିକେ ଦେଖ ସେ ତାକେ। ଗରମ ଲାଗୁଛେ କିରେ? ଏଇ, ଗଧିଆ। ତ ଇଟା ମୁଇଁ ଭାତ ବସେଇ ଦେଇଛେଁ ଇନ। ଆଉ କାନ୍ ତରକାରୀ ପତର ହେବା ଯେ ନୁହେଁ, ତ କାଟାକଟି କରାଯାଏ ପନିପରିବା। ତ ଇଟା ଆମର୍ ସାଇ ଆସିଗଲା ଡ୍ୟାନ୍ସ କ୍ଲାସ୍ ନୁ ନା ବାବୁ? ଗରମ ଲାଗୁଛେ କିରେ? ଦେଖା ଏଡେ ମୁହଁଟା ଟିକେ। ଇଟା ଆସଲା, ଚିକେନ୍ ନେଇକିନା ଆସିଛେ। ଆଉ ଫେନ୍ ଇଟା ମୁଇଁ ବି ରନ୍ଧା ବଢ଼ା ଆମର୍ ଅଧା ହେଇଗଲାନ। ତ ଇଟା ଭାତ ହେଇଗଲାନ, ଆଉ ଭାତ ଓହ୍ଲେଇକିନା ଇଟା ଭଜା ଟିକେ କରୁଛେଁ। ଗୁଆଁର ସେମି ଆଉ ତମର କୁନ୍ଦୁରୁ ଭଜା। ଆମର୍ ଟଫିକେ ଦେଖ, କେନ୍ ଭିତରେ ସେ ଶୋଇଛେ ଦେଖ ପୁରା। ନି ଦିଶବା ନା ବାବୁ? କେନେ ଶୋଇଛେ ରେ? ବାବୁକେ ଟିକେ ଡରସି ସେ ଲାଗ୍ସି ତ, ବେଲେ ଟଫି କନ୍ ଡର ହେଉଥି ପଡୁଛେ। ତ ଆମର୍ ମସଲା ହେଇଗଲା ରେଡି। ଖାଇବୁ ବାବୁ ଚିକେନ୍? ହେଁ? ଦେଖି ଆସିଛେ। ତ ଚିକେନ୍ ଦେଇଦେଲି ମସଲା ନ ଇଟା, ଆଉ ବାବୁ ଆମର୍ ଖାଇବା ଲାଗି ୱେଟ୍ କରିଛେ ଚିକେନ୍ କଷା। ବାବୁ, ଖାଇବୁ? ହଁ ପରେ ଗଧ, ପାଠ ପଢ଼ବାନି ଆଉ ଖାଲି ଚିକେନ୍ କଷା ଖାଉଛେ ଇଟା। ନି କେଣା? ନି ଦିଏ। କାଁ ଯେ ଉଠାଲୁ ଗୋ ତାକେ, ଶୋଇଥିଲା। ଦେଖ, ତାକେ ନିଶତକେ ଦେଖ, ନିଶତ। ଟଫି, ଗଧ, ଏ ଗଧ, ଗଧ। ଉଠଲୁ, ଉଠଲୁ, ଖାଇବୁ। ଉଠୁ, ଉଠୁ, ଉଠୁ। ହେଇ। ଦେଖ, ସେ ଘୋଡ଼ା କିରେ? ଘୋଡ଼ା ଖାଇବୁ? ଘୋଡ଼ା ଲେଖେ ବସି ଦିଶୁଛେ ତାର ଉପରେ। ଟଫୁ, ଖାଇବୁ? କିଏ ଖାଇବ ଚିକେନ୍? ଦେଖ ତ କେତେ ଗରମ ଲାଗୁଛେ, ପୁରା ଝାଲ ଝାଲ ବହୁତ ସାରା। ତ ଇଟା ଟିକେ ପାର୍ଲର ବାହାରିଛୁଁ, ପାୟଲର କାଣା କାମ ଅଛେ ବେଲେ ଚାଲ ଯିମା, ସାଙ୍ଗ ଦେବ କହିଲା ବେଲେ ଇଟା ବାହାରିଛୁଁ। ଇଟା ଆସିଛେ ସିଏ। କେନ୍ ଆଡ଼େ ଅଛୁ ରେ? ତ ଇଟା ପହଞ୍ଚି ଗଲୁ ପାର୍ଲର ନ, ଆଉ ଇଟା ପାୟଲର ହେୟାର କଟିଂ କରା ହଉଛେ। ତ ମୁଇଁ ଫେନ୍ କରବାର୍ ଅଛି ବେଲେ ତାରଟା ସରିଗଲେ ମୋରଟା କରମୁ। ତ ଫାଇନାଲି ଦେଖୁନ୍, ତାର ସରିଗଲାନ ଇଟା। ତ ଆମେ ପାର୍ଲର ନୁ ଆସିଗଲୁ ଇଟା, ଆଉ ଦେଖୁନ୍ ଆମର ହିରୋଇନ କେନ୍ତା ହେୟାର ଷ୍ଟାଇଲ କରିକିନା ଆସିଛେ। ଏଖେନ୍ ଇଟା ଆମେ ଖିଆ ପିଆ ଆମର୍ ଚାଲିଛେ। ଆଉ ଏଖେନ୍ ସନ୍ଧ୍ୟା ହେଇଗଲା ବେଲେ ଇଟା ଟିକେ ମୀନା ବଜାର ପଡ଼ିଛେ ଇନ ଆମର୍ ପାଖେ କୁଚିଣ୍ଡା ନ, ବେଲେ ଟିକେ ବୁଲି ଆସ୍ମୁ କହିକିନା ଇଟା ରେଡି ହଉଛୁ। ଆଉ ଇଟା ସାଇ ଘରେ ଇଟା ଆମର୍ ବ୍ରେକ୍ ଡ୍ୟାନ୍ସ ବସିଛନ୍। ଆଉ ଇଟା ଆମେ ଟିକେ ଚୁଡ଼ି ଚୁଡ଼ା ବାଛୁଛୁ, କାଣା କାଣା ସବୁ ଘିନବାର୍ ଅଛେ ଯେ, ହେତେ ବି ଖାସ୍ ହେତ୍କି ବି ନି ଆସ। ତ ମୀନା ବଜାର ଆସ୍ଲେ ଖିଆ ପିଆ ଟିକେ ନି କଲେ ଭଲ୍ ନି ଲାଗେ ମାର୍କେଟ ବୁଲି। ତ ହେଟା ଖାଇ ଖୁଆ କିନା କୋଲ୍ଡ ଡ୍ରିଙ୍କସ୍ ଟିକେ ଟିକେ ପିଇଦେଲୁ, ଆଉ ଇଟା ଏଖେନ୍ ଘରକେ ଆମେ ପଲଉଛୁଁ।